ଗୁଡ୍ ମର୍ଣ୍ଣିଂ କହିଦେ। ଇନ କଥା ହେମା, ଇନ କଥା ହେମା, ଇନ କଥା। ଗୁଡ୍ ମର୍ଣ୍ଣିଂ ବଲ୍, କହିଦେ। ଗୁଡ୍ ମର୍ଣ୍ଣିଂ କହିଦେ। ଏଇ ଯେ ଗୁଡ୍ ମର୍ଣ୍ଣିଂ କହିଦେ। ଆମେ କେନ୍ତା କଲା ରେ? ଉଲୁ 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 କେନ୍ତା କଲୁ? ତ ଛୋଟ ବାଲ୍ଟି ନା ଆନ୍, ଛୋଟ ବାଲ୍ଟି ନା। କାଁ କରସୁ ପାଏନ୍ କି? ଏଁ? ଉଲୁ ଉଲୁ କରସୁ? କେନ୍ତା କରି? ଏମା ହେଲା ବାବା, ହେଲା, ହେଲା। ହେଲା ଧନ, ହେଲା। ହଁ, ଉଠ ନ, ହେଇଯା, ହେଇଯା, ହେଇଗଲା, ହେଇଗଲା। ବାବା, ଉଠ ନ ଧନ। ହେଲା ଯେ ହେଲା, ମୁଇଁ କେନ୍ତା ଉଠଲି ନ, ଉଠ। ଆ ଝାଡ଼ି ଦେ, ମଇଲା ହେଇଗଲା, ଆନ୍ ପୁଛି ଦେମା। ଆନ୍ ପୁଛି ଦେମି, ଆନ୍। ହେ ଦେ। କେନ୍ତା କରୁଛେ ଯେ ବାବୁରେ, କହନି ନ। ଆଜି ଯିମା ଗୁଟେ ଜାଗାକେ। କେନ୍କେ ଯିମା ବେଟା? ଆଜି କେନ୍କେ ଯିମା? ଏଁ? ଆଜି କେନ୍କେ ଯିମା? ମନ୍ଦିର୍। କେନ୍କେ? କେନ୍କେ? ମନ୍ଦିର୍। କେନ୍ ମନ୍ଦିର୍ କହ ତ? ଶିବ ବାବା ବଲ୍। କେନ୍ ମନ୍ଦିର୍? ଏଁ? ଶିବ ବାବା। କେନ୍ ମନ୍ଦିର୍? ହଁ। ଦେଖିଲେ କେନ୍ତା କରଛି? କାଁ କରଛୁ? ଉଲୁ? କେନ୍ତା ଉଲୁ କରସନ୍ କହିଦେ। ମୁହେଁ ଟିକେ କହିଦେ ତ, ମୁହେଁ ଟିକେ। ଉଲୁ, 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 ଉଲୁ କରିଦେ। ଧରି, ଧରି। ଉତୁର। କେତେ ପାଏନ୍ ରୁକଲାନ ବୁଆ, ମୁଇଁ ନି। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? I Hope ସମସ୍ତେ ଭଲ୍ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଉ ଆଜି ହଉଛେ ଶିବରାତ୍ରି, ମହାଶିବରାତ୍ରି। ଆଉ ଶିବରାତ୍ରି ଉଦୟ ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଉ ଆଜି ତ ମନ୍ଦିର ଯିମି ବୋଲି ଭାବୁଛେଁ, ରେଡ଼ି ହେଇଛେଁ। ଆଉ କେନ୍ତା କରମି, କାଣା କରମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଦେଖି, ସରି, ଚାଲୁନ୍ ଆଜି ଶିବରାତ୍ରି ପୂଜା କରି ଯିମା। ଟିକେ ଟାଇମ୍ ଲାଗ୍ବା, ବାକି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ କଣ୍ଟିନ୍ୟୁ କରିବେ ବ୍ଲଗ୍କେ। ଆଉ ଆଜିର ଯଦି ବି ମୋର୍ ବ୍ଲଗ୍ ଭଲ୍ ଲାଗ୍ବା ବେଲେ ଆଗକେ ଆଗକେ ଦେଖିବେ ଆଉ ବିନା ସ୍କିପ୍ କରିକିନା। ତ ଚାଲୁନ୍ ଯିମା ମନ୍ଦିର। ଆଉ ଇଟା ଆମେ ଯାଉଛୁଁ, ମୁଇଁ ଆର୍ ମୋର୍ ଆଉ ଦୁଇଟା ସାଙ୍ଗ୍ ମିଶିକିନା, ଆଉ ବାବୁକେ ଘରେ ଛାଡ଼ି ଦେଇଛେଁ। ଆଜି ଶିବରାତ୍ରି ଯେ ଭିଡ଼୍ ଭାଡ଼୍ ଥିଲେ ନା ବହୁତ ଟାଇମ୍ ଅଟକିବାର୍କେ ପଡ଼ବା ବୋଲିକିନା ହେଥିର୍ ଲାଗି ବାବୁକେ ନିନି। ଆଉ ଆମର୍ ଗାଁରେ ତ ଖାଲି ଜଗନ୍ନାଥ ମନ୍ଦିର୍ ଅଛେ, ଶିବ ମନ୍ଦିର୍ ନାଇଁନ। ବେଲେ ସେଥିର୍ ଲାଗି କିନି ଇଟା ଆମର୍ ଗାଁ ପାଖେ ଆଉ ଗୁଟେ ଗାଁ ଅଛେ ଝୁଲନବର ବୋଲି, ତ ସେନ୍କେ ଆମେ ଏନ୍ତା ଯେବେ ବି ଶିବ ମନ୍ଦିର୍ ଯିବା ପଡ଼ବା ବେଲେ ସେନ୍କେ ହିଁ ଯାଏସୁଁ। ତ ଇଟା ଆମେ ତିନି ଜଣ ମିଶିକିରି ମଜାମସ୍ତି କରିକିନା ଯାଉଥିଲୁ ଗୁଟେ ସ୍କୁଟିରେ। ଆଉ ବେଲେ ସେଥିର୍ ଲାଗି ବାବୁକେ ନି ନେଇନ, ବାବୁ ମା ପାଖେ ଥିଲା, ଆଉ ତାର୍ ମାମା ପାଖେ ଥିଲା, ସେ ମାମା। ଦେଖ ନ ଓ ମା, ସବକୁ କ୍ଲିୟର ଦିଶି, ତାକେ ନି ଦିଶୁଛେ ଆଜକା। କ୍ଲିୟର ନି ହବ ବୋଲେ ହେନ ମଝି ଟିକେ ଜୁମ୍ କରିଦେ, ଜୁମ୍ କରିଦେ, କିମ୍ବା ସରି, ଟଚ୍ କରିଦେ। ପଏଣ୍ଟ ହେବା ନା। ହେଟା ଆର୍ ମତେ ଅଜଣା କେରେ। ଆଉ ଏଠାନେ ଦେଖୁନ୍, ଆମେ ପହଞ୍ଚି ଗଲୁନ। ଆଉ ସବୁ ବର୍ଷ ଇନ ବହୁତ ଧୁମଧାମ ସେ ହେସି। ଇଥର କେଁ ହେଲା ଯେ କିନି ନି ହେଇନ, କୋରୋନା ଲାଗି ତ 2 ବର୍ଷ ନି, ଆର୍ ଇଥର କେଁ ହେଲା ନି ହେଇଛେ, ମୁଇଁ ଭଲସେ ଟିକେ ନି ଜାନି। ତ ଆଗକେ ଆଗକେ କଣ୍ଟିନ୍ୟୁ କରୁନ୍ ବ୍ଲଗ୍କେ ଆଉ। ତ ଦେଖୁଛି କାର ଭଲ। ହେନ୍ତା ଉତରିସୁ ଯେ ଲୋକ୍ ଦେଖିବେ ହେଟା। ଜ୍ୟୋତି ବିହା ହେଲା ବେଲେ ନି ଲାଗ୍ବା। କିନି କା କହ। ଚାଲ ରେ ଚାଲ, କାଣା ଦେଖ। ଯେ ଭିଡିଓରେ ଅଛେ ତ। ଗିଟି କେନ୍ତା, ଗିଟି ଭଲ୍ ହେ, ବହୁତ ଖରାପ ହୁଏ, କେନ୍ତା ବଢ଼ିଆ ବନେ। ନି ହେବାର ବୁକ୍ କ୍ଲିୟର। ଏ, ଟାଟା। ହେଁ? ଆନୁଛେ ରେ, ଝାରି। ଚାଲ, ଚାଲ, ଚାଲ। ଚପଲ। ଚାଲ ରେ, ଚପଲ। ଇ ଦେଖ ତ ରେ, ମତେ ଆନବା, ଚାଲ। ଦେ, କିଏ ନେଲା? ଦେ ରେ, ମୋର୍ ଗାଡ଼ି ଚାବି ଦେ। କି ବାଗୋ, ମୁଇଁ ଯାଉଛେ ବୋଲି। ଆଉ ଆମର୍ ଇନର୍ ଏନ୍ ପୁରା ସେ ଛତା ବାଗିର୍ ହେଇଥିସି। ସେ ଥର ଆଇଥିଲି ତ ଦେଖେଇଥିଲି ନା। ଇନ ଆଗ ବହୁତ ଭିଡ଼ ଥିଲେ, ଏବେ ହେତ୍କି ଆର୍ ଭିଡ଼ ନି ନ, ଆଖି ଖରା ଲାଗି ଦେଖି ବି ନି ହେବାର୍। ତମେ ଦୁଇଟା ଥ, ଆମେ ପଲଉଛୁ। ପଲ। ମାକଡ଼ ଛୁଆ ଯୋଉ ଇଆଡ଼େ ମାକଡ଼ ଛୁଆ। କେତେ ସୁନ୍ଦର ବସି। ନି ଆନିନ ଗୋ କାକା, ହେଟା କେତେ ଭିଡ଼ ଭାଡ଼ ବୋଇଲେ ନି ଆନିନ। ମୋର୍ ଥୁତନା ନ ଜାକି ଗଲି। କୁନ କୁନା ପଲାନି କହିବୁ। ଇଏ ବୁଆ ଗୋ, ତୁଇ ହେ ଦେଖ ମୋର୍ ଭିଡିଓ ହେନ୍ତା ହେଲେ ବୁଆ। ଥରେ ଯିମା ହେଥିରେ। ବାଲ୍ କେ ଢିଲୁଛୁ, ଢିଲ, ଢିଲ, ଢିଲ। ବହୁତ ସୁନ୍ଦର ଦିଶମି ବୋଲି ଭାବୁଛୁ କେଁ? ନି ଦିଶୁ। ବାସ୍କେଟ ଇନ ଥିବା କେଁ? କାଁ କରବୁ ଯେ? ଇନ ପୂଜା କରବୁ କେଁ ତୁଇ? ଚାଲ। ହେ ଉପରକେ ଯୋ। ହେ ଉପରେ ଯିମା। ହଁ? ହେ ଆଡ଼େ ଦେଖ, ହେ ଉପରେ ଯିମା, ହେ ରୀତି। ହେ ରୀତି, ଏ ରୀତି, ଚାଲ, ହେ ବାସ୍କେଟ ଅଛି ତ? ହେ। ଚାଲ ଧର, ତୁଇ ଧରବୁ ଏକା ବାବୁ, ମୁଇଁ କହିଦେଉଛେ। ନାଇଁ ରେ, ନାଇଁ ଆନ୍। ହେଲା ନ, ହେଲା ନ। ଇବା ଦେଖ ରେ, ସିଂ ଧରିଛେ, ଢୁସି ଦେବା। ମୋର ବେଷ୍ଟ କ୍ୟାମେରାମ୍ୟାନ ନି ସେ ତୁଇ। ହେଁ? ଆକ୍ଚୁଆଲି ମୁଇଁ ବେଷ୍ଟ କ୍ୟାମେରାମ୍ୟାନ। ଆଜ୍ ତକ୍ କିଏ ବେଷ୍ଟ କ୍ୟାମେରାମ୍ୟାନ ହେଲାନ କହ? କିଏ ଜାନେ, ମୁଇଁ। ମୁଇଁ ଆକ୍ଚୁଆଲି। ମୁଇଁ ନିଜେ। ଆଉ ଗୁଟେ ଭିଡିଓରେ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି ମୁଇଁ, ମନେ ଯେନ୍ ଯେନ୍ ମାନେ ଦେଖିଥିଲେ ଜାନିଥିବେ ଇ ଜାଗାଟା। ଇଟା ଢିପଢିପା କହେସନ୍, ଆମର୍ ଗାଁର ଗୁଟେ ଜାଗା ଏ। ଆଉ ମନ୍ଦିରରୁ ପୂଜା ପାଠ କରିକିନା ଇଟା ପଲେଇ ଆସିଥିନୁ। ଇ ଜାଗାରେ ଟିକେ ବୁଲାବୁଲି କରମୁ, ରିଲ୍ସ ଫିଲ୍ସ ଦୁଇଟା ବନାମି, ଫଟୋ ଫୁଟା ଦୁଇଟା ହେମି, ଏନ୍ତା ସବୁ ଭାବିକିରି ଇ ଜାଗାକେ ବୁଲି ଆସିଥିଲୁ। ଆଉ ସେ ମନ୍ଦିର ଭିତରେ ତ ମେନ୍ ମନ୍ଦିରରେ କ୍ୟାମେରା ଫ୍ୟାମେରା ଏଲାଉ ନି ଯେ, ମୁଇଁ ହେଥର ଲାଗି କିଛି ସୁଟ୍ କରିନ। ଆରୁ ପୂଜା ପାଠ କରବା ଛାଡ଼ି ମୋବାଇଲ୍ ସୁଟ୍ କଲେ ମତେ ଫେର୍ ଆମର୍ ଗାଁର ମାନେ ଗହଲି ଗାଁ ଥିଙ୍କିଂ ଟିକେ ଅଲଗା ରହେସି, ତ ସେଥିର୍ଲାଗି ନି ସୁଟ୍ କରି କିଛି ବି। ଆଉ ଇ ଜାଗାଟା ସେ ସାଇଡ଼୍ରୁ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି, ଇ ସାଇଡ଼୍ରୁ ଆସ୍ଲା ବେଲେ ସେୟାର କରିଥିଲି। ଯେନ୍ ମାନେ ନି ଦେଖି ମୋର୍ ପୁରୁଣା ଭିଡିଓ ମାନେ ଦେଖିଦେବେ। ଆରେ। ଥାନକେ ଯିମା ବେଲେ ଫଟୋ ପୁରା ନି ପାରାନ ଆର୍ ମୁଇଁ ଚାଲି। ଗୋଟେ ବନେଇଥିଲି କି ନି? ଏବେ କେନ୍ତା ହେଟା କରୁଛୁ? ଆସ ରେ ଆସ, କାଣା ଦେଖଲ, ଆସ। ଯାଉଛୁ। ତୁଇ ତୋର୍ ବ୍ଲଗିଂ ଲାଇକ୍ ଗୁଟେ ବି ନି ଯାଏ ରେ। ଲାଇକ୍ ଗୁଟେ ବି ନାଇଁ ଯାଏ ତୋର୍ଟା। ଏ ତୁଇ ଏନ୍ତା କଥାବାର୍ତ୍ତା ହେବୁ, ସୋଚ୍ ଦେଖଉଥିବୁ ନ। ଭଏସ ଓଭର ଦେବୁ ଖାଲି। ତୁଇ କିଛି ନି ଜାନୁ, ଛାଡ଼, ତୁଇ ଛୋଟ। ତୁଇ ଛୋଟ। ଛୋଟ ମନ୍ତ୍ରୀ। କିଛି ବି ନାଇଁ ନା। ବସ୍, ଇଟା ଥିଲା ମୋର୍ ଆଜିର ଛୋଟିଆଟେ ବ୍ଲଗ୍ ଭିଡିଓ। ମୋର୍ ଭିଡିଓଟା ଯଦି ବି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରିଦେବେ। ଚ୍ୟାନେଲ୍ରେ କେହି ବି ନ୍ୟୁ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ ଆଉ ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବା ନି ଭୁଲବେ। ତ ମୋର୍ ଭିଡିଓଟା କେନ୍ତା ଲାଗଲା ଫିର୍ କମେଣ୍ଟ କରିକି ବି ଟିକେ ବତାବେ ନା, ବେଲେ ଜାନିପାରମି ମୁଇଁ। ତ ମୁଇଁ ରହୁଛେଁ, ଟାଟା। ଗୁଟେ ଥର ଭିଡିଓ ଦେଖେଇଥିଲି, ଆଜି ଫିର୍ ସେୟାର କରୁଛେଁ। ଟିକେ ନି, ଖାଲ ନଙ୍ଗ ହେଇଯାଇଥିବ, ଦେଖି। ପଡ଼ି ଯିବୁ ରେ, ନ ସେଲଫି ହଉଛୁ ଦେଖ ତ।